ଇସାନି ଯାଇଥିଲି ଟାଉନ ବେଲେ ନା ମତେ ବୁତଲ ଆନବାର ଥିଲା, କାଏଁ ଯେ ବହୁତ ଦିନର ପୁରା, ମାନେ ବହୁତ ଦିନ ହେଇଥିଲା, ମାନେ ଯେନ୍ତା ଖରା ମାସେ ବୁତଲ ଘିନିଥିଲି, ଲେକିନ୍ ଧରି ଧରି ମାଜି ମାଜି ମଇଲା ହେଇଯାଇସି, ତ ହଜି ବି ଗଲା। ଛଅଟା ଆନିଥିଲି ଆଉ ଚାରିଟା ହଜିଗଲା, ଦୁଇଟା ଖାଲି ବଚିଛେ। ତ ବୁତଲ ଆନିକେ ଯାଇଥିଲି, ଲେକିନ୍ ମତେ ନା ବୁତଲ ଆନି, ମାନେ ଧରିଥିଲି ବୁତଲ, ଲେକିନ୍ ସବୁ ଦେଖିଲି କିନି, ତ ବୁତଲ ଆନିକା ଯେ ମନ ନାଇଁ ଲାଗଲା। ମାନେ ଛୋଟେ ଛୋଟେ ଏଇଟା ଡିଚକି, ଆଜ ଗୁଟେ ଡିଚକି, ଇଥି ଦାଇଲ ରଖବି, ଯେନ୍ଟା ତୁନ ତୁନା ଅଗଲି ଯାଇସି କିନି ରାତି, ତ ଫ୍ରିଜ ଥି କିନି ଇଥି ରଖବି ସବଜି। ଆଉ ଥରେ ବି ଯିବି କିନି ବେଲେ ଏନ୍ତାଟା ଆନବି, ଢାକନଟେ ଆନବି, ଥର ଢାକନ ସରି ଯାଇଥିଲା। ଆଉ ମୁଇଁ ନି ଖାଲି ବୁତଲ ଆନିକା ଯାଇଥିଲି, ଆଉ ହେତେ ମୁଇଁ ପଇସା ଧରି କରି ବି ନି ଯାଇ, ନାଇଁ ତ ଆଉ ବି ସାମାନ ଆନିଥିତି। ତ ମାକେ କହିଛେଁ ଆଉ ଦିନେ ଫିର ଆସିଯିମା ବୋଲିକରି। ତ ଇଟା ଗୁଟେ ଡିଚକି, ଏଥି ଯେନ୍ଟା ମାନେ ଦାଇଲ ବଚିଲେ କା ରଖବି। ତାହେଲେ ଏଇଟା ଗୁଟେ ହେଲା ଛୋଟେଟା, ଏଥି ଦହି ରଖବି। ବାବୁଛୁଆ ଦହି ବହୁତ ଖାଏସି, ତ ଏଥିରେ ବି ଢାକନ ଗୁଟେ ଆନବି। ଦହି ରଖବି, ଏଥି ଦାଇଲ ରଖବି, ଆଉ ଏଥି ବାବୁ ପାଏନ୍ ପିଇବା। ପାଏନ୍ ପିଇବୁ? ବୋ ପିଇବୁ ନା? ତ ଏଥି ବୋ ପିଇବା। ଛୋଟେଟା, ଇଟାନୁ ବି ତିନ୍ ସାଇଜ୍ ଥିଲା, ଇଟାନୁ ଟିକେ ବଡ଼, ତାନୁ ବଡ଼, ଲେକିନ୍ ମତେ ଛୋଟେ ଛୋଟେଟା ଭଲ୍ ଲାଗ୍ସି, ସୁନ୍ଦୁରୁଟା। ଇଟା ମୋର୍ ବାବୁ ଲେଖେ ଅଛି। ତ ସବକନୁ ବଢ଼ିଆ ଜିନିଷ୍, ରୁକ୍ ରୁକ୍, ଦେଖମା ଟିକେ ରୁକ୍। କଢ଼େଇ ଦେଖୁନ୍, ମସ୍ତ, ମାନେ ପୁରା ଦେଖିଦେଲେ ମୋର୍ ମା ଦେଖଲା କି ଇଟା ନେମା କହେଲା, ମାନେ ସୁନ୍ଦର ଦିଶୁଛେ। ରୁକ୍ ନା, ଦେଖମା ରୁକ୍। ତ ଆନଲି ଦିନୁ ବାବୁ ଇଥି ରାନ୍ଧୁଛେ। କାଣା ରାନ୍ଧୁଛୁ? ଦାଲ୍। ଦାଲ୍ ରାନ୍ଧୁଛେ। ଦାଲ୍ ଟିକେ ଦେବ? ଭାତ। ଏଟା ଭାତ ହେ? ହଁ, ମତେ ଭାତ ଯୁଡ଼େ ଦେବ। ତ ଇ ବାବୁଛୁଆ